Hello, welcome to Koshal Study Center. 15th September Monday ର କରେଣ୍ଟ ଆଫେୟାର ଦେଖୁଁ। ସୋମବାର ଦିନର କରେଣ୍ଟ ଆଫେୟାର 15 ତାରିଖର ଲାଗି କାଣା କାଣା ଥିଲା। 10ଟା କ୍ୱେଶ୍ଚନ, ଆମେ ଯେନ୍ତା ସବୁ କରେଣ୍ଟ ଆଫେୟାର ରେ ଦେଖସୁଁ, ଆଜିର 10ଟା କ୍ୱେଶ୍ଚନ କ୍ୱେଶ୍ଚନ ନମ୍ବର 1 ରୁ start. Question number 1 is, recently inducted Navy ship, ଏଟା କ୍ୟାପିଟାଲ N ଲେଖୁଁ, ଆମର ନେଭି ହେ, ଅର୍ ଇଣ୍ଡିଆନ ନେଭି ବୋଲି ଲେଖୁଁ, Indian Navy ship named Androth is a which kind of ship ବୋଲି କହୁଛେ। ଆନ୍ଦ୍ରୋଥ ଗୁଟେ ଆଣ୍ଟି ସବମରାଇନ ହେ, manufactured by GRSE, GRSE Kolkata. GRSE Kolkata ତ ବହୁତ ନ୍ୟୁଜ ରେ ରହିଛେ ଏକା। ଆମେ GRSE ର ଫୁଲ ଫର୍ମ ଜାନିଛୁ, ନାଇଁ ଜାନବାର ବୋଇଲେ ଲେଖୁ, Garden Research Ship Builders, Garden Research Ship Builders, ହେଟା ହଉଛେ କୋଲକାତା ର କମ୍ପାନୀ ହେ, Garden Research Ship Builders, Ship Builders Enterprise, ଯେନ୍ଟା କୋଲକାତାର ଗୁଟେ କମ୍ପାନୀ ହେ। ଇଣ୍ଡିଆନ ନେଭି କେ ସେ ସିପ୍ ବନେଇ କରି ଦେସି। ଏଟା ଗୁଟେ ଆଣ୍ଟି ସବମରାଇନ ସିପ୍ ହେ। ଆଉ ଇ ଯେନ୍ ଆଣ୍ଟି ସବମରାଇନ ସିପ୍ ଏନ୍ଦ୍ରୋଥ ଅଛେ, ସେ ଏନ୍ଦ୍ରୋଥ ରେ ଟର୍ପିଡୋ ଲଞ୍ଚିଂ ବାଲା କାପାସିଟି ଅଛେ ତାର, ରାଡାର ସୋନାର ବାଲା ସିଷ୍ଟମ ଯେନ୍ଟା ଆଡଭାନ୍ସଡ, ରାଡାର ଆଉ ସୋନାର ବାଲା ସିଷ୍ଟମ ଯେନ୍ଟା ଆଡଭାନ୍ସ ଅଛେ, ସବୁ ଟାଇପ ର ମିସାଇଲ କେ ସେ, including anti submarine missile and nuclear missile ସେ ଫାୟାର କରି ପାରବା ଏନ୍ଦ୍ରୋଥ। ଏନ୍ଦ୍ରୋଥ ଗୁଟେ 70 ମିଟର ର ସିପ୍ ହେ। 80% ଇଣ୍ଡିଜିନିୟସ ଟେକ୍ନୋଲୋଜି ଏଥିରେ ୟୁଜ କରାହେଇଛେ। ଇଣ୍ଡିଜିନିୟସ ଟେକ୍ନୋଲୋଜି କେ ୟୁଜ କରି କରି ଏନ୍ଦ୍ରୋଥ କେ ବନା ହେଇଛେ। Then question number 2 is, world's first bamboo ethanol plant. India ର ଯେନ୍ E20 or ethanol blending of 20% with petrol ବାଲା ପ୍ରୋଜେକ୍ଟ ଅଛେ, ସେଥିରେ ୱାର୍ଲଡ ର ପହଲା ବାମ୍ବୋ ରୁ ଇଥାନଲ ପ୍ରୋଡ୍ୟୁସ କରବାର ପ୍ଲାଣ୍ଟ ଯେନ୍ଟା, ହେଟା ଆସାମ ରେ ଇନାଗୁରେଟ ହେଇଯାଇଛେ। ମୋଦି ଆଜ୍ଞା ଆସାମ ଯାଇଥିଲେ ଆଉ ଆସାମ ର ନୁମାଲିଗଡ଼, ନୁମାଲିଗଡ଼ କେ ସୋର ରଖମା, ଅପସନ ରେ ନୁମାଲିଗଡ଼ ବି ଦେଇପାରେ। NUMALIGARH, Numaligarh. ନୁମାଲିଗଡ଼ ଟା କେନୁ ଅଛେ? ଆସାମ ରେ ଅଛେ। ସେନୁ ୱାର୍ଲଡ ର ପହଲା ବାମ୍ବୋ ଇଥାନଲ ପ୍ଲାଣ୍ଟ। ତ ବାମ୍ବୋ ରୁ ବି ଇଥାନଲ ବନି ପାରସି, ଏଇଟା ଗୁଟେ ଆମେ ଜାନବାର କଥା। ଆଗ ଆମେ ଜାନିଥିଲା କି ଗହମ ଆଉ ଧାନ ର ନଡ଼ା ରୁ ହିଁ ଇଥାନଲ ବନୁଥିଲା। ନଡ଼ା ନାଇଁ, ବାମ୍ବୋ ରୁ ବି ଇଥାନଲ ବନି ପାରବା। ଠିକ୍ ହେ। Then question number 3 is the Narengi Kuruwa Bridge. ନରେଗି କୁରୁୱା ବ୍ରିଜ ଯେନ୍ଟା, ନରେଙ୍ଗି କୁରୁୱା ବ୍ରିଜ, ସେ ବ୍ରିଜ ଟା କେନ୍ ନୁ ଅଛେ ବୋଲିକରି ପଚରଉଛେ। ନରେଙ୍ଗି କୁରୁୱା ବ୍ରିଜ ବି ଆସାମ ରେ ଏକା ଅଛେ। ସେ ଆସାମ ର ବ୍ରିଜ ର ଇନାଗୁରେସନ ବି ମୋଦି ସାର୍ କଲେ। ତାର ସାଙ୍ଗେ ଗୁଆହାଟୀ ର ରିଙ୍ଗ ରୋଡ ଯେନ୍ଟା, ସେ ରିଙ୍ଗ ରୋଡ କେ ବି କଲେ। ଆଉ ଯେନ୍ ନରେବି କୁରୁୱା ବ୍ରିଜ ଅଛେ, ନରେଙ୍ଗି ଆଉ କୁରୁୱା ବୋଲି ଦୁଇଟା ଜାଗା ଅଛେ, ସେ ଜାଗା ଦୁଇଟା କେ ହିଁ କନେକ୍ଟ କରୁଛେ, ଠିକ ଅଛେ, over river Brahmaputra. Then Hindi Diwas is celebrated every year on where ବୋଲିକରି ପଚରାଲା, when, Hindi ଦିବସ କେବେ ସେଲିବ୍ରେଟ ହେସି ବୋଲି ଯଦି ପଚରା ହଉଛେ, ତ ସେପ୍ଟେମ୍ବର 14 ଏଭ୍ରି ଇୟର ହିନ୍ଦୀ ଦିବସ ସେଲିବ୍ରେଟ ହେସି। ଆଉ ହିନ୍ଦୀ ଦିବସ କେନ୍ଥିର୍ ଲାଗି ସେଲିବ୍ରେଟ ହେସି ଯଦି ପଚରା ହେଲା ବୋଇଲେ, 1949 ରେ ଆମର କନଷ୍ଟିଟ୍ୟୁସନ ଅଫିସିଆଲି ଆଡପ୍ଟ କଲା ୟୁନିୟନ ର ଲାଙ୍ଗୁଏଜ କେ ହିନ୍ଦୀ ବୋଲି। ଆଉ ସେ ଯେନ୍ ହିନ୍ଦୀ ଲାଙ୍ଗୁଏଜ ଥିଲା, ଆର୍ଟିକଲ 343 ରେ ଲେଖା ହେଲା କି ଦେବନାଗରୀ ସ୍କ୍ରିପ୍ଟ ରେ ଯେନ୍ ହିନ୍ଦୀ ଲାଙ୍ଗୁଏଜ ଅଛେ, ସେ ହିନ୍ଦୀ ଲାଙ୍ଗୁଏଜ ଟା ୟୁନିୟନ ଗଭର୍ଣ୍ଣମେଣ୍ଟ ର ସବୁ ଅଫିସିଆଲ ପର୍ପୋଜ ରେ, ୟୁନିୟନ ଗଭର୍ଣ୍ଣମେଣ୍ଟ ର ସବୁ ଅଫିସିଆଲ ପର୍ପୋଜ ରେ ହିନ୍ଦୀ ୟୁଜ ହେବା, but eat can't mandate A state, ଯେନ୍ ବି ଷ୍ଟେଟ, ସେ ଷ୍ଟେଟ କେ ହିନ୍ଦୀ ହିଁ ୟୁଜ କର ବୋଲିକରି, କାଏଁ ଯେ ବହୁତ ଅଧିକା ଡାଇଭରସିଟି ଅଛେ ଇଣ୍ଡିଆ ରେ, ତ ସେଟାକେ ରେସ୍ପେକ୍ଟ କରବାର ଲାଗି ଆଉ ଫେଡେରାଲିଜମ କେ ପ୍ରମୋଟ କରବାର ଲାଗି ଆର୍ଟିକଲ 343 ରେ ଖାଲି ୟୁନିୟନ ଗଭର୍ଣ୍ଣମେଣ୍ଟ ର କଥା ଲେଖା ହେଇଛେ ଆଉ ଅଫିସିଆଲ ଲାଙ୍ଗୁଏଜ ଟା ହିନ୍ଦୀ ହେ। ଠିକ୍ ହେ। Then who is the president of Nepal during Gen Z riots of September 2025? September 2025 ରେ ଯେନ୍ ଜେନେରେସନ Z ବାଲା, 2000 ପରେ ଜନମ ହେଲା ଛୁଆ ମାନଙ୍କର, 2000 ପରେ ଜନମ ହେଲା ଛୁଆ ମାନଙ୍କର ରାୟଟ ହେଲା ନେପାଳ ରେ, ଆଉ ତାକର ପ୍ରାଇମ ମିନିଷ୍ଟର ଯିଏ କି କେପି ଶର୍ମା ଓଲି। ଆମେ ବାରମ୍ବାର ଏଥିର୍ ଲାଗି କହୁଛୁ, ଏଇଟା ପ୍ରିଭିୟସ 3 ଦିନ ହେଲାନ ନ୍ୟୁଜ ରେ ଅଛେ, କେପି ଶର୍ମା ଓଲି ର resignation, which led to Chief Justice Sushila Karki, Sushila Karki, ଇତାର ଡିଟେଲ୍ସ ଟା ଆମର କାଲିର କରେଣ୍ଟ ଆଫେୟାର ରେ ଅଛେ, ଆମେ ଦେଖି ପାରମା। ସୁଶୀଲା କରକି, ଆଉ ସେ ସୁଶୀଲା କରକି ଚିଫ ଜଷ୍ଟିସ ଥିଲେ, CJI ଥିଲେ, ଚିଫ ଜଷ୍ଟିସ ଅଫ ଇଣ୍ଡିଆ, CJN ଥିଲେ, CJN ବୋଇଲେ ଚିଫ ଜଷ୍ଟିସ ଅଫ ନେପାଳ। ସେ ସୁଶୀଲା କରକି, କାଣା ହେଲା, କି ଇଣ୍ଟେରିମ ପିଏମ ହିସାବେ ଆପଏଣ୍ଟ ହେଲେ। ତ ଇ ସବୁ ଯେନ୍ କାମ ମାନେ ହଉଛେ, ଇ ସବୁ କାମ ତ ଅଣ୍ଡର ପ୍ରେସିଡେଣ୍ଟସ୍ ସୁପରଭିଜନ ଏକା ହେବାର କଥା। ତ କରେଣ୍ଟ ପ୍ରେସିଡେଣ୍ଟ କିଏ ଅଛନ୍ ନେପାଳର? Is Ramchandra Paudel, ଯିଏ କି ଆଗରୁ ଏକା ପ୍ରେସିଡେଣ୍ଟ ଥିଲେ, ସେ ଏବେ ବି ପ୍ରେସିଡେଣ୍ଟ ହେ। ଆଉ ସେ ଇଣ୍ଟେରିମ ପିଏମ କେ, ଇଣ୍ଟେରିମ ପ୍ରାଇମ ମିନିଷ୍ଟର କେ ଆପଏଣ୍ଟ କରି କରି 5th March 2026, 5th March 2026 କେ ଚୁଜ କରିଛନ୍ ଏଜ ଇଲେକ୍ସନ ଡେ, ଯେନ୍ଟା କି ନେପାଳରେ ଇଲେକ୍ସନ ହେବା। କାଲିରେ ଯେନ୍ ସୁଶୀଲା କରକିଟା ଗୁଟେ ଆପ୍ ୟୁଜ କରି କରି, ଗୁଟେ ଆପ୍ ୟୁଜ କରି କରି ଜେନଜି ଭୋଟର ମାନେ ସବୁ ଭୋଟ ଦେଇଥିଲେ ଆଉ ସୁଶୀଲା କରକି କେ ସିଲେକ୍ଟ କରା ହେଇଥିଲା। ସେ ଆପ୍ ର ନାଁ କାଣା, ଆମେ କମେଣ୍ଟ ସେକ୍ସନ ରେ ଲେଖିକରି ଜନାବାର ଲାଗି ଆମର ଟିଚର ତୁମକୁ ରିକ୍ୱେଷ୍ଟ କରୁଛେ, ରିକ୍ୱେଷ୍ଟ ନାଇଁ, ଅର୍ଡର କରୁଛେ, ଠିକ ଅଛି? ଏଇଟା ରିଭିଜନ ର ଫ୍ୟାକ୍ଟର ହେ, ଠିକ? Then question number 6 is, recently seen in news, Bhupen Hazarika was associated with. Bhupen Hazarika କାଣା ଥିଲେ? ଦିଲ ଉଁ ହୁଁ କରେ ଘବରାଏ, ଇ ବାଲା ଯେନ୍ ଗାନା ଥିଲା, ହେଟା ଭୂପେନ ହଜାରିକା ଗାଏଲା ଗାନା ଥିଲା। ତ ଭୂପେନ ହଜାରିକା ହେଲେ ସିଙ୍ଗିଂ ସାଙ୍ଗେ associated. Not only singing, he is the member of Legislative Assembly of Assam, member of Legislative Assembly of Assam. ତାଙ୍କୁ ପଦ୍ମ ବିଭୂଷଣ ଆୱାର୍ଡ ବଞ୍ଚିଥିଲା ବେଲେ ମିଲିଥିଲା, ଦାଦା ସାହେବ ଫାଲକେ ଆୱାର୍ଡ, ଭାରତ ରତ୍ନ ପୋଷ୍ଟମସଲି ଗଭର୍ଣ୍ଣମେଣ୍ଟ, ଭାରତ ରତ୍ନ ପୋଷ୍ଟମସଲି ଗଭର୍ଣ୍ଣମେଣ୍ଟ ଦେଇଥିଲା। ତ ପଦ୍ମ ବିଭୂଷଣ, ଦାଦା ସାହେବ ଫାଲକେ ଆୱାର୍ଡ, ଦାଦା ସାହେବ ଫାଲକେ ଆୱାର୍ଡ ପ୍ଲସ ଭାରତ ରତ୍ନ, ଇ ତିନଟା ଆୱାର୍ଡି, ଯିଏ କି ଭୂପେନ ହଜାରିକା, ତାକର 100th birth anniversary, 100th birth anniversary ରେ ୟୁନିୟନ ଗଭର୍ଣ୍ଣମେଣ୍ଟ କାଣା କରିଛେ ଅର ପିଏମ ମୋଦି କାଣା କରିଛନ୍, ଗୁଟେ 100 ରୁପିଜ ର କମେମୋରେଟିଭ କଏନ, 100 ରୁପିଜ ର କମେମୋରେଟିଭ କଏନ କେ ଇଣ୍ଟ୍ରୋଡ୍ୟୁସ କରିଛନ୍। ଯଦି ଇକୋନୋମି ର ଆମେ ଟିକେ ବାକି ରିଭିଜନ କରବାର ଲାଗି ଚାହୁଁଛୁ, ତ ଇ କମେମୋରେଟିଭ କଏନ ଯେନ୍ଟା, ହେଟା ଗୁଟେ ଫିଆଟ ମନି ଏ କେଁ? ହେଟା ଗୁଟେ ଫିଆଟ ମନି ଏ କେଁ? ଏଟା କମେଣ୍ଟ ସେକ୍ସନ ରେ ଲେଖିକରି ଜନୁ। ଆଉ ଯଦି ହେଟା ଗୁଟେ ଫିଆଟ ମନି ଏ, ତ ହେଟା ଗୁଟେ ଲିଗାଲ ଟେଣ୍ଡର ହେଇ ପାରବା କେଁ? ଲିଗାଲ ଟେଣ୍ଡର ହେଇ ପାରବା କେଁ? ଏଟା ବି କମେଣ୍ଟ ସେକ୍ସନ ରେ ଲେଖିକରି ଜନୁ। ଯଦି ଡାଉଟ ଅଛେ, ତ ଆମକୁ ଯଦି କମେଣ୍ଟ ସେକ୍ସନ ରେ ଜନାବେ, ତ ଆମେ ଇ ଫିଆଟ ମନି କାଣା ଏ ଆଉ ଲିଗାଲ ଟେଣ୍ଡର କାଣା ଏ, ତାର ଗୁଟେ ଭିଡିଓ କେ ପ୍ରଡ୍ୟୁସ ବି କରି ପାରମୁ। ଠିକ ହେ? Then question number 7. Who among the following are the beneficiaries under Namo Lakshmi Yojana? ନମୋ ବେଲେ ନରେନ୍ଦ୍ର ମୋଦି, ଲକ୍ଷ୍ମୀ ଯୋଜନା, ଲକ୍ଷ୍ମୀ ଯଦି ଅଛେ ତ ଗାର୍ଲ ଥିବା। ତ ଇ ଦୁଇଟା କେ କାଟି ଦଉଁ ଆମେ। Students of university pursuing research, student of class 9 to 12। ଦୁଇଟା ରହିଗଲା ଅପସନ, ଏଟା ଗୁଟେ, ଏଟା ଗୁଟେ। Girl students of university pursuing research, Lakshmi ବେଲେ ହଉଛେ ବହୁତ ଛୋଟ ଛୋଟ ଛୁଆ ମାନଙ୍କର କଥା କହୁଛନ୍ ଇନୁ। ତ ନମୋ ଲକ୍ଷ୍ମୀ ରେ କାଣା ହେବା? Girl student of class 9 to 12th, ତାଙ୍କୁ ଗୁଟେ କାଣା ସ୍କଲାରସିପ ଟେ ମିଲବା ଅଫ 50,000 ପର ଇୟର, ଯେନ୍ଟା କି ତାକର କ୍ଲାସ 9th ରୁ କ୍ଲାସ 12th ତକର ପଢ଼ାପଢ଼ିର ଏକ୍ସପେନ୍ସେସ ରେ ଖର୍ଚ୍ଚା ହେବା। ହେଇ ଯେନ୍ ସ୍କିମ ଟା ହଉଛେ, ହେଇ ଯେନ୍ ସେଣ୍ଟ୍ରାଲ ସେକ୍ଟର ସ୍କିମ ଟା ହଉଛେ, ସେଣ୍ଟ୍ରାଲ ସେକ୍ଟର ବେଲେ ଷ୍ଟେଟ କିଛି ପଇସା ଦେବା, ୟୁନିୟନ କିଛି ପଇସା ଦେବା, ସେ ନମୋ ଲକ୍ଷ୍ମୀ ଯୋଜନା ଯେନ୍ଟା, ସେ ନମୋ ଲକ୍ଷ୍ମୀ ଯୋଜନାରେ ଏନ୍ତା ଟାଇପ ର ସ୍କିମ ଅଛେ, ଯେନ୍ ବି ଗୁଟେ ଗାର୍ଲ ଷ୍ଟୁଡେଣ୍ଟ ଆପ୍ଲାଏ କରି ପାରବା, despite of having caste, creed, gender, gender ତ ନାଇଁ, କାଷ୍ଟ, କ୍ରିଡ ଆଣ୍ଡ କ୍ଲାସ, ଠିକ ହେ? ତ 9th ରୁ 12th ତକର ଗାର୍ଲ ଚାଇଲ୍ଡ, ଠିକ? Question number 8 is, who was the former CEO of X? X ବୋଇଲେ ସେ ସୋସିଆଲ ମିଡିଆ ପ୍ଲାଟଫର୍ମ ଯାହାର ଲୋଗୋ କି ପକ୍ଷୀ ଥିଲା, ଯାହାର ଲୋଗୋ କି ପକ୍ଷୀ ଥିଲା, ତାକେ ଆମେ ଟ୍ୱିଟର ବୋଲି କରି କହୁଥିଲା। ସେ ଟ୍ୱିଟର କେ ଏଲନ ମସ୍କ, ଯେନ୍ଟା ୱାର୍ଲଡ ଭିଜନାରୀ, ସେ ଏଲନ ମସ୍କ ପରଚେଜ କରି କରି ନେଇଗଲେ, ଘିନି କରି ନେଇଗଲେ, ଆଉ ତାର ନାଁ ଏକ୍ସ କରିଦେଲେ। ସେ ସୋସିଆଲ ମିଡିଆ ପ୍ଲାଟଫର୍ମ ର ସିଇଓ ଯିଏ ଥିଲେ, ସେ ରିଜାଇନ କରିଦେଇଛନ୍। ଆଉ ସେ ସିଇଓ ଙ୍କର ନାଁ ଥିଲା ଲିଣ୍ଡା ୟାକାରିନୋ, ଲିଣ୍ଡା ୟାକାରିନୋ। ଆଉ ଲିଣ୍ଡା ୟାକାରିନୋ ଯେନ୍ଟା ମସ୍କ ର ସିଇଓ ଥିଲେ, ମସ୍କ ଓନ୍ଡ କମ୍ପାନୀ ଏକ୍ସ ର ସିଇଓ ଥିଲେ। ଆଉ ସେ ଏକ୍ସ ର ସିଇଓ ହିସାବେ 2 ବରଷ କାମ କଲା ପରେ ସେ, 2 ବରଷ କାମ କଲା ପରେ ସେ ରିଜାଇନ କରିଦେଇଥିଲେ। ଆଉ ତାକର ରିଜାଇନ ର ପରେ ଏକ୍ସଏଆଇ, ତାର ଆର୍ଟିଫିସିଆଲ ଇଣ୍ଟେଲିଜେନ୍ସ ପ୍ଲାଟଫର୍ମ ଯେନ୍ଟା ଏଲନ ମସ୍କ ଲଞ୍ଚ କରିଛେ। ଠିକ ହେ? Then question number 9. Which Indian boxer secure a gold in World Boxing Championship 2025? World Boxing Championship ର ଯେନ୍ ଟୁର୍ଣ୍ଣାମେଣ୍ଟ ଥିଲା, ଏଟା କେନ୍ ହେଇଥିଲା? ଆମର ପ୍ରିଭିୟସ କରେଣ୍ଟ ଆଫେୟାର ରେ ବି ଆମେ ଦେଖିଥିମା, ହେଟା ହେଇଥିଲା ଆମର ଲିଭରପୁଲ ରେ। ଲିଭରପୁଲ ବେଲେ ହଉଛେ ବ୍ରିଟେନ ର ଅର ୟୁକେ ର ସିପ ବିଲ୍ଡର ବାଲା, ସିପ ବିଲ୍ଡିଂ ବାଲା ଟାଉନ ଲିଭରପୁଲ। ଲିଭରପୁଲ ରେ ୱାର୍ଲଡ ବକ୍ସିଂ ଚାମ୍ପିୟନସିପ ହେଇଥିଲା। ଆଉ ସେ ୱାର୍ଲଡ ବକ୍ସିଂ ଚାମ୍ପିୟନସିପ ରେ ଇଣ୍ଡିଆ ଦୁଇଟା ମେଡାଲ, ଯେନ୍ଟା କି ଗୁଟେ ଗୋଲ୍ଡ ମେଡାଲ ର କ୍ୱେଶ୍ଚନ ହିଁ ପଚରିଛେ ଆମକୁ। ତ ଜସ୍ମିନ ଲାମ୍ବୋରିଆ, ତିନିଟା ମେଡାଲ ଟୋଟାଲ। ଜସ୍ମିନ ଲାମ୍ବୋରିଆ ଯେନ୍ଟା ଗୋଲ୍ଡ ଏ, ପୂଜା ରାନୀ ଯେନ୍ଟା, ସେଟା ଗୁଟେ ବ୍ରୋଞ୍ଜ ମେଡାଲ ଏ, ଆଉ ନୁପୁର ସେରନ ଯେନ୍ଟା ସେଟା ଗୁଟେ ସିଲଭର ମେଡାଲ ଏ। ତ ଗୋଲ୍ଡ ମେଡାଲ ହେଇଗଲେ ୱାର୍ଲଡ ବକ୍ସିଂ ଚାମ୍ପିୟନସିପ ରେ ଜସ୍ମିନ ଲାମ୍ବୋରିଆ 57 କେଜି କ୍ୟାଟେଗୋରୀ ରେ, 57 କେଜି କ୍ୟାଟେଗୋରୀ ରେ। ପୂଜା ରାନୀ ଯେନ୍ଟା କି 80 ପ୍ଲସ କେଜି ର କ୍ୟାଟେଗୋରୀ ରେ, ପୂଜା ରାନୀ 80 ପ୍ଲସ କେଜି ର କ୍ୟାଟେଗୋରୀ ରେ ସିଲଭର, ଆଉ ନୁପୁର ସେରନ ଯିଏ, ସେ ଥିଲେ ନୁପୁର ସେରନ 80 ପ୍ଲସ କେଜି, ନୁପୁର ସେରନ ବୁସ୍କିଟା ଗୁଟେ, ତ ସେ 80 ପ୍ଲସ କେଜି। ପୂଜା ରାନୀ ଯେନ୍ଟା କର ବୋଧେ ଲାଗୁଛେ 65 ପ୍ଲସ କ୍ୟାଟେଗୋରୀ କି ଏନ୍ତା କେତେ ଗୁଟେ କ୍ୟାଟେଗୋରୀ, ମୁଇଁ ଏକ୍ଜାକ୍ଟଲି ସୋର ନାଇଁ କରି ପାରବାର। ନୁପୁର ସେରନ ଯେନ୍ଟା ସେ ସିଲଭର ମେଡାଲିଷ୍ଟ ଆନ୍, ଆଉ ପୂଜା ରାନୀ ଯେନ୍ଟା ସେ ବ୍ରୋଞ୍ଜ ମେଡାଲିଷ୍ଟ ଏ। ପୂଜା ରାନୀର ବ୍ରୋଞ୍ଜ ମେଡାଲିଷ୍ଟ ର ଏଗେନଷ୍ଟ ରେ ମ୍ୟାଚ୍ ଥିଲା ପୋଲାଣ୍ଡ ର ଯେନ୍ ରେସଲର ଥିଲେ, ସେ ମୋର ଫେଭରେଟ ରେସଲର ଥିଲେ, ଠିକ୍ ହେ। ଜସ୍ମିନ ଲାମ୍ବୋରିଆ ତ ଚାଇନା ବାଲା ଗୁଟେ କେ ହରେଇ କରି ଗୋଲ୍ଡ ମେଡାଲ ଜିତଲେ, ଠିକ୍ ହେ। ଦେନ୍, ନାଇଁ, ଚାଇନା ବାଲା ନାଇଁ, ସେ ବି ପୋଲାଣ୍ଡ ବାଲା ହେ। ପୋଲାଣ୍ଡ ର ଏକା ଦୁଇଟା ଥିଲେ, ଯେନ୍ ମାନେ କି ଗୁଟେ କେ ଜସ୍ମିନ ହରେଇ ଦେଲେ ଆଉ ଗୁଟେ କେ ପୂଜା, ସରି, ନୁପୁର ସେରନ ହରେଇ ଦେଲେ, ଠିକ୍ ହେ। Then, what is the overall rank of India in ISSF World Cup 2025 at Ningbo, China? ନିଙ୍ଗବୋ ଚାଇନା ରେ ISSF, ISSF ବେଲେ ଇହାଦେ କାଣା ହେ? ISSF ବେଲେ ହଉଛେ International Shooting Sports Federation, Shooting Sports Federation। ଆଉ ଇଣ୍ଟରନ୍ୟାସନାଲ ସୁଟିଂ ସ୍ପୋର୍ଟସ ଫେଡେରେସନ ର ୱାର୍ଲଡ କପ୍ ଯେନ୍ଟା କି ନିଙ୍ଗବୋ ଚାଇନା ରେ ହେଇଯାଇଛେ, ସେଥିରେ ଇଣ୍ଡିଆର ଓଭରଅଲ ରାଙ୍କ ଥିଲା ଫିଫ୍ଥ। 1 ନମ୍ବର ରେ କିଏ ଥିଲା? 1 ନମ୍ବର ରେ ଥିଲା China with 41 medals, 41 medals। 2 number ରେ USA, 19 medal. 3 number ରେ ନରୱେ, 9 ମେଡାଲ। 4 ନମ୍ବର ରେ ଇଟାଲୀ, 12 ମେଡାଲ୍ସ। 5 ନମ୍ବର ରେ India, 2 medals. Compare, just compare. China ଗୁଟେ ସୁପର ପାୱାର ନାଇଁ ସେ, ଚାଇନାର ଫରରେ କହିଦେଲେ ବାଧି ଯିବା ଆମକୁ। ଚାଇନା ସୁପର ପାୱାର ହେ ବି। ତ 41 ମେଡାଲ୍ସ ଆଉ ଇନ 2 ମେଡାଲ୍ସ। ତ ISSF World Cup, Shooting Sports Federation ବାଲା ୱାର୍ଲଡ କପ୍ ନିଙ୍ଗବୋ ଚାଇନାରେ ଯେନ୍ଟା କଣ୍ଡକ୍ଟ ହେଲା, ସେଥିରେ ଇଣ୍ଡିଆର ଓଭରଅଲ ପୋଜିସନ 5 ହେ। ଆଉ ଇଣ୍ଡିଆର ଯେନ୍ ଦୁଇଟା ମେଡାଲ ଥିଲା, ଗୁଟେ ମେଡାଲ ଅଛେ ଗୋଲ୍ଡ ଥିଲା ଇଶା ସିଂ ବାଲା, ଆଉ ଗୁଟେ ଏଇଟା pistol event, 10 meter pistol event, 10 meter pistol event, ଆଉ ଗୁଟେ ମେଡାଲ ଥିଲା ବ୍ରୋଞ୍ଜ, ଇଶା ସିଂ, bronze, women's 10 meter rifle, air rifle, air rifle ରେ ମେଘନା ସଜ୍ଜନାର, ମେଘନା କାଣା ଏଇଟା ଲେଖଲା କି ବ୍ରୋଞ୍ଜ ମେଡାଲ ଯିଏ ଥିଲା ମେଘନା ସଜ୍ଜନାର, SAJJANAR, ମେଘନା ସଜ୍ଜନାର, ଯିଏ କି 10 meter air pistol, 10 meter air, sorry, air pistol ତ ଏଇଟା ଇଶା ସିଂ, 10 ମିଟର ଏୟାର ରାଇଫଲ। ଇମ୍ପୋର୍ଟାଣ୍ଟଲି ଏଇଟା ଦୁଇଟାକେ ଲେଖି ଦେଇଥାଉଁ, କାଏଁଥିର୍ ଲାଗି ଆଘର ଏକ୍ଜାମ ର ପ୍ରିଭିୟସ ଇୟର କ୍ୱେଶ୍ଚନ ଯଦି ଦେଖମା ତ ଆମକୁ ଇ ଯେନ୍ ୱେଟ ର କ୍ୟାଟେଗୋରୀ ଯଦି ବକ୍ସିଂ ଏ ବେଲେ ଇଶା ସିଂ ର ଇ 10 ମିଟର ଏୟାର ପିସ୍ତଲ ଏ କି ଏୟାର ରାଇଫଲ, ଏନ୍ତା ଟାଇପ ର କ୍ୱେଶ୍ଚନ ଆମକୁ ପ୍ରିଭିୟସ ଇୟର ରେ ଦେଖବାର ଲାଗି ମିଲିଛେ। ତ ଏକ୍ଜାମିନର ଏନ୍ତା କ୍ୱେଶ୍ଚନ ସେଟ୍ କରୁଛନ୍। ତ ଇଣ୍ଡିଆର ରାଙ୍କ ଦୁଇଟା ମେଡାଲ ରେ ଫିଫ୍ଥ ଓଭରଅଲ, ଆଉ ଇଶା ସିଂ 10 ମିଟର ଏୟାର ପିସ୍ତଲ ରେ ଗୋଲ୍ଡ, ମେଘନା ସଜ୍ଜନାର ଯେନ୍ଟା 10 ମିଟର ଏୟାର ରାଇଫଲ ରେ ବ୍ରୋଞ୍ଜ, 10 ମିଟର ଏୟାର ରାଇଫଲ ରେ ବ୍ରୋଞ୍ଜ। ଠିକ୍ ଅଛେ, ଆଜିର ଲାଗି ଏତେ। ନେକ୍ସଟ ଭିଡିଓ ଧରି କରି ଆମେ କାଲି କରେଣ୍ଟ ଆଫେୟାର ଦେଖବାର ଲାଗି ଫିର ଥରେ ଆପଣଙ୍କର ସାମନାରେ ଭଲେ।